ରେଡି? ଆରେ ଦଦା, ତୁଇ ଇନେ ଗଞ୍ଜେଇ ପିଉଛୁ କାଁ ବୋ? ହଁ ବାପା, ଏହା ମୋର ଜୀବନ। ଏହା ମୁଁ ନ ପିଇଲେ ମୋର ମଥା ଠିକ୍ ରୁହେ ନା। କିନ୍ତୁ ବାଲକ, ଏହା ତୁମେ କି ବ୍ୟବହାର କରୁଛ? ତୁମର କ'ଣ ବ୍ୟବହାର ହେଲା ନାହିଁ କି? ନା ବୋ ଦଦା, ତୁଇ ତ କାଇଁ ଡଣ୍ କରୁଥିଲୁ କେ ଲାଗୁଛେ ବୋ। ତୁଇ ଡଣ୍ ମହାଦେବ ବାହାରିଥିଲୁ କାଏଁ? ହେଥିର୍ ଲାଗି ତୁଇ ବୋ ଡ୍ରେସିଂ ପେଣ୍ଟିଂ ଏଇନା ମହାଦେବ ବୁଲଉଛୁ ନି। ଏ ପାତ୍ ମତେ ନି ପଢ଼ାବୁ ହୋ। ତୁମେ କାହାକୁ କ'ଣ କହୁଛ ବାବା? ମୁଁ ପ୍ରକୃତରେ ମହାଦେବ। ମାଚିସ୍ ଦେଇଦେଲି, ଏଇ ଦିନ। କାଁ ବଏଲୁ? ନିଆଁ ଲଗାବି? ମରାବୁ କାଁ ବୋ ମତେ? ତୁଇ ଜାନିନି କେଁ? Smoking is injurious to health. ଧୂମପାନ ସ୍ୱାସ୍ଥ୍ୟ ପାଇଁ କ୍ଷତିକାରକ। ଜାଣିଛୁ କି? କେନ୍ ଲଗାବି? ଫୋନ୍ ଥି କିନି କଲ୍। ପୁଲିସ ଆଗ ବାନ୍ଧି ନେଇଯିବା। ବେଶୀ ମହାଦେବ ଦେଖେ ହଉଛୁ। ତମ ପୃଥିବୀର ମନୁଷ୍ୟ ସମାଜ ପାଇଁ ଧୂମପାନ କ୍ଷତିକାରକ ହେଇପାରେ, କିନ୍ତୁ ତମ ପୃଥିବୀର ଆଇନ ଆମ ପାଇଁ ଲାଗୁ ହେବ ନାହିଁ। ନା ବୋ ଦଦା, ତୁଇ ତ ବଡ଼େ ଆଇନ କାନୁନ କଥା ଲାଗୁଛୁ ବୋ। ତୁଇ ବଡ଼େ ମଜା କରୁଛୁ ନା ବୋ। ଦେଖ ବୋ, ଦେଖ, ଦେଖ, କଟକିଆ ଝାଡୁଛେ। ଏଟା ସମ୍ବଲପୁରୀ ବୋ, ସମ୍ବଲପୁରୀ କହ। ବଡ଼େ ଆଇନ କାନୁନ କଥା ଲାଗୁଛେ। ଲଗାବି 90 କେ ଯେ ପୁଲିସ ଆଇବା ତତେ ବାନ୍ଧି ନେଇଯିବା ବୋ। ହେଁ? ନା ବୋ, ତୁଇ ସତେ ମହାଦେବ ବୋ, କହ ନା ବୋ। ଛୁଇଁକେ ଦେଖ, ମତେ ଜାଣିପାରିବ। ଛୁଁ ବୋଲଛେ, ଏଟା ତ ମୋର୍ ଡେଉଁରି ହାତ ଖେଲ୍ ହେ। ଛୁଁ ବୋଲଛେ। ଏଟା କାଁ କଥାଟେ? ଇଲା, ଓ, ଓ, ଓ ବାବା ରେ। ଇଲା କରେଣ୍ଟ ବାଲା ଲେଖେ ଲାଗୁଛେ ରେ ବରା। ଇଲା ସତେ ମହାଦେବ ରେ। ଉଫ। ଝନଝନ ହେଇଯାଉଛେ। ଏ, ଜୁହାର ମହାପୁରୁଷ, ଜୁହାର, ଜୁହାର ମହାପୁରୁଷ, ଜୁହାର, ଜୁହାର, ଜୁହାର ମହାପୁରୁଷ, ଜୁହାର, ଜୁହାର। ଉଠ ବତ୍ସ। ହେଲେ ବି ମହାପୁରୁ, ତମେ ଗୁଟେ ମହା ଅନ୍ୟାୟ କରୁଛ ମହାପୁରୁ। ଇ ସ୍ମୋକିଂଟା ତମେ ନା କରି ପୃଥିବୀ ଲୋକକେ ଶିଖେଇଛ ମହାପୁରୁ। ଆଉ ଏଖେନ୍ ଭଲ୍ ଦେଖେଇ ହଉଛ, ଆଁ? ମୁଁ ଶିଖାଇ ନାହିଁ ବାବା। ଆଉ? ତମେ ହିଁ ତମ ମୃତ୍ୟୁକୁ ନିମନ୍ତ୍ରଣ କରୁଛ। ମୁଁ ତ ମୋର ମସ୍ତିଷ୍କକୁ ଠିକ୍ ରଖିବା ପାଇଁ ଔଷଧ ରୂପେ ବ୍ୟବହାର କରେ, କିନ୍ତୁ ତୁମେମାନେ ମାଦକ ଦ୍ରବ୍ୟ ରୂପେ ବ୍ୟବହାର କରୁଛ। କାଁ ବଏଲ? ଇ ଶ୍ରାବଣ ମାସ ଆଇଲେ କି ଲୋକମାନେ ବଲେ ପୋକ୍ ଲେଖେ ବୋଲ୍ ବମ୍ ଦିସନ୍। ଆର୍ ହେ ବୋଲ୍ ବମ୍ ଗଲା ବାଟେ କେତେ ତମମାନଙ୍କର ସବୁ ଅନ୍ୟାୟ କାମରା କରସନ୍। ଇ ବେଶୀ କରି ତ ଇ ଗଞ୍ଜେଇଟା ବେଶୀ ପିସନ୍ ହୋ। ହେଁ? ତମେ ତ ସବୁ ଶିଖେଇଛ ଆମର ଇ ପୃଥିବୀ ଲୋକମାନକେ, ହେଁ? ବେଶୀ ଭଲ୍ ଦେଖେଇ ହଉଛ। ତୁମେ କାହାକୁ କ'ଣ କହୁଛ ବାବା? ଜାଣିଛ, ମୁଁ ଇଚ୍ଛା କଲେ ଭସ୍ମ କରିଦେବି। ହେଇଟା ତ ଜାନିଛ ମହାପୁରୁ, ଖାଲି ହେଇଟା। ଟିକେ କାଣା କହିଦେଲେ ଭସ୍ମ କରିଦେବି। ହେ ଅଗି ନାଗେ ଦାଗଟା ଖାଲି ରଖିଛ। ହେଲେ ଶୁନ ତ, ମୁଇଁ ସବୁ ତମର ଅସଲ କଥା ଜାନିଛେଁ। ସେ ତମର ସେ ଦୁଇଟା ସାଙ୍ଗ କାହିଁ ଗଲେ କି ହୋ? ସେ ବୁଢ଼ା ବର୍ମା ଆଉ ସେ ବିଷ୍ଣୁ। ହେ ବିଷ୍ଣୁ ତ ପକ୍କା ନିଶ ତ, ଛାଡ଼, ଛାଡ଼, ଛାଡ଼। ସବୁବେଲେ ସେ ନାକସା ଉପରେ ଶୁଇଥିସନ୍ ହୋ। ତାକୁ ଦେଖା ସୁଖା ବୋଲି ଆମର ଇ ପୃଥିବୀ ଲୋକମାନେ ବି ରାତି ତ ଶୁଇଲେ ଶୁଇଲେ, ଦିନ ବେଲେ ବି ଶୁଇଲେ ନା। ନି ହୁଏ, ନି ହୁଏ ଆଉ। ଡାକ ସେମାନକେ ଡାକ। ଆଜି ନା ଗୁଟେ ବଡ଼ ଫੈସଲା ହେବା, ଡାକ ହୋ। ବିଷ୍ଣୁକୁ ନ ଡାକିଲେ ଆଉ ରକ୍ଷା ନାହିଁ। ଇ ଦି, ଦି, ଦି। ଖାଲି ବିଷ୍ଣୁକେ ଡାକବ କାଏଁ? ସେ ବୁଢ଼ା ବର୍ମାକେ ବି ଡାକ। ମୋବାଇଲ ଧରିଛେ, ଲଗ ତ ନି ରେ, ନମ୍ବରଟା ଦେଇ। ଆମ ପାଖରେ ମୋବାଇଲ ନାହିଁ ବାବା। ଆଉ? ଆମେ କେବଳ ସ୍ମରଣ କଲେ ସେମାନେ ଆସିଯିବେ। ହଁ, ଡାକ। ମୁଁ ସ୍ମରଣ କରୁଛି, ବ୍ରହ୍ମା ଓ ବିଷ୍ଣୁ ପ୍ରକଟ ହୁଅନ୍ତୁ, ବ୍ରହ୍ମା ଓ ବିଷ୍ଣୁ ପ୍ରକଟ ହୁଅନ୍ତୁ, ବ୍ରହ୍ମା ଓ ବିଷ୍ଣୁ ପ୍ରକଟ ହୁଅନ୍ତୁ। ଇଟା ସେ ବିଷ୍ଣୁ ମହାପ୍ରଭୁ ଏନ୍ତା ପିନ୍ଧସନ୍ ରେ। ଜୁହାର ମିଶ୍ରୀ ମହାପୁରୁ, ଜୁହାର, ଜୁହାର। ହେଲେ ମହାପୁରୁ ତମେ ତ ଆଇଲ। ହେଲେ ମହାପୁରୁ କଟକିଆ ଥି ଟିକେ ନେଇ କହେବ ମହାପୁରୁ। ଏ ସମ୍ବଲପୁରୀ ଥି କହେବ। କାଏଁ କି ଲୋକମାନେ ବି ବୁଝି ପାରବେ, ଟିକେ ମଜା ଲାଗବା। ଏଥିଲାଗି ମହାପୁରୁ ଟିକେ ସମ୍ବଲପୁରୀ ଥି କହେବ ମହାପୁରୁ। ଆପଣ ତ ଆସିଲେ, ବ୍ରହ୍ମା କୁଆଡ଼େ ଗଲେ? ବସ ବୋ ଠିଆ। ଅନ୍ କର ଭାଇ। ଅନ୍ କର ଭାଇ ଏଟା। ସେ ପୁଣି ନୂତନ ପୃଥିବୀ ତିଆରି ପାଇଁ ଧ୍ୟାନରେ ବସିଛନ୍ତି। ତେଣୁ ତୁମର କଥା ସେ ଶୁଣି ପାରିଲେ ନାହିଁ। କାଣା ଅସୁବିଧା ହେଲା କହୁନ୍। ଇ ବାଚ୍ଚା ମତେ ଡାଇରେକ୍ଟ କହୁଛେ ବାବା। ମୁଇଁ ପରେ ଗଞ୍ଜେଇ ବିଡ଼ି ବୋଲି ତାଙ୍କର ପୃଥିବୀ ଲୋକମାନେ ମୋର୍ ଦେଖା ସୁଖା ଗଞ୍ଜେଇ, ବିଡ଼ି, ସିଗାରେଟ ସବୁ ପିଇବାର। ଆଉ ଆପଣ ଘଡ଼ଘଡ଼ି ଶୁଣଲେ ବୋଲିକିରି ଇ ପୃଥିବୀ ଲୋକମାନେ ରାତି ତ ଶୁଣଲେ ଶୁଣଲେ ଅଭ୍ୟାସ କରିଦେଲେ। ଆଉ ଆପଣ ଆସିଛନ୍ ବେଲେ ଇଟା ନ୍ୟାୟ କରୁ। ଇଏ ମତେ ଆଉ ରହି ନାଇଁ ଦେବା। ଶୁନ୍ ଗୋ ବାବୁ, ତୋର୍ ନାଁ କାଣା? ମହାପୁରୁ, ମୋର୍ ନାଁ କଏଦୀ ମହାପୁରୁ। ଆଚ୍ଛା, ଘାଟୁ, ଶୁନ୍, ତୁମର୍ ପୃଥିବୀବାସୀ ଖାଲି ବାହାନା ଖୋଜି ଜାନିଛ ନା ବୋ? ଆମେ ଯାହା କରମୁ, ତମେ ବି ତାହା କରବ। ମହାଦେବ ବାବା ପୃଥିବୀକେ ବଚାବାର୍ ଲାଗି ହଲହଲ ବିଷ ପି ଗଲେ ବୋଲେ ତମେ ବି ପିଇବ? ମରବ ବୋ, ମରବ। ସେ ଗୁଫରା ଗଞ୍ଜେଇ ଢୁକେ ଢୁକେ କେତେବେଲେ କେନ୍ତା ପିଇସନ୍, ହରଘଡ଼ି ତ ନି ପିଅନ୍। ତମେ ମାନେ ତ ତମର୍ ଚଲନ୍ ଇଞ୍ଜିନ୍ ଧୁଆଁ ଛାଡ଼ଲା ଲେଖେ ପିଉଛ। କେତେ ବେମାରୀ ହଉଛେ, ଡରୁଛ କାଏଁ? ପୃଥିବୀଟା ତମର୍ ଅଚଲନ୍ ହେଇଯିବା ବୋ। ତମର୍ ଭଲ୍ ମନ୍ଦ, ଦୁଃଖ ସୁଖ ଯେତେବେଲେ ଯାର୍ ଯେନ୍ତା, ମତେ ବୁହିକେ ପଡୁଛେ। ହେଲେ ମୋର୍ ଦେଖା ଦେଖି ତମେ ବି ଶୁଇ ବସୁଛ। ହେଲେ ଶୁଅ, ମୋର୍ କାଣା ଅଛେ? ତମେ ମାନେ ତ ସମାନ ଦେଇ ନି ଜାନବାର୍ ବୋ। ମା ବୁଆ ବୁଢ଼ା ବୁଢ଼ୀ ହେଇଗଲେ ତାକୁ ହିନସ୍ତା ଆହୁରି ଦେଖସ, ତାକୁ ଆର୍ ମା ବୁଆ ବୋଲି ଡାକସ? ନେ ମହାପୁରୁ, ବୁଢ଼ା ବୁଢ଼ୀ ବୋଲି କହେସି ମହାପୁରୁ। ବଡ଼େ ବଢ଼ିଆ କଥାଟେ କହୁଛୁ ନା ବୋ। ତୁମର୍ ପୃଥିବୀ ଲୋକେ ଆମକେ ମାନୁଛ ଭାଲୁ? ହଁ ମହାପୁରୁ, ତମ ମାନଙ୍କର ପୂଜା ତ ଧୁମଧାମ ସେ କରସୁଁ। କାଏଁ କି ମହାପୁରୁ, ପ୍ରସେସନ କରସୁଁ ନି। ଡିଜେ ଫିଜେ ବଜେଇ ମହାପୁରୁ, ପି ପୁଆନେ ଏସ୍ କରିନା କରସୁଁ। ହେଥିର୍ ଲାଗି ଖାସ୍ ପୂଜାଟା କରସୁଁ ମହାପୁରୁ। ପୂଜା କରସ ନା ବୋ? ଦଶହରା ମାସେ ମା ଦୁର୍ଗାଙ୍କର ପୂଜା କରସ, ତାଙ୍କର ଫଟୋ ଦେଇକିରି ଗୁଡ଼ାଖୁ ଡବା ଭରକିଛ। ସେଇ ଫଟୋ ଥିବା ଡବାକେ ଧରି କରି ଝାଡ଼ା ବସୁଛ। ନିର୍ଲଜ ରାକ, ଲାଜ ନି ଲାଗବାର୍ କାଏଁ ବୋ? ମତେ ତ ଆହୁରି ନଷ୍ଟ କରିଦେଲ ନା ବାବା। ସେ ଛତା ବରି ବୋଲି କାଏଁ ଗୁଡ଼ାଟେ ବାହାରିଛେ ଯେ, ନିଶା ଜିନିଷଟେ। ତାର ଉପରେ ମୋର୍ ଫଟୋକେ ଛାପି ଦେଇଛନ୍। ଫାକେ ମାରି ଦଉଛନ୍, ପାଦେ ଦଲି ଦଉଛନ୍। ଆଉ ନି ହଏ ରେ ପୁତେ, ତମକେ ମାନକେ ଉଚିତ ଶିକ୍ଷାଟେ ନି ଦେଲେ ନି ହଏ। ଅର୍ଡର କରୁନ୍, ଇখান ପୃଥିବୀକେ ପାର୍ଲାଇ କରିଦେବି। କି ପୁତେ ପକେଇ ଗଲେ ନ। ରହ ହୋ, ତମେ ତ ପର୍ଲାଇ କରବାଟା ଖାଲି ଜାନିଛ। ନିଲେ, କାଣା କରି ଧମକ ଦେ ଦଉଛେ, ଇ ପୁତେ ଯେନ୍ତା ସୁଧରି ଯିବେ। ରହ ହୋ, ତମେ ତ ଖାଲି ପର୍ଲାଇ କରବାଟା ଜାନିଛ। ପୃଥିବୀଟା ବନାଲା ବେଲେ ସିନା ମତେ କେତେ ଦହଗଞ୍ଜ ହେଇକେ ପଡସି ଯେ। ନିଲେ, ଇ କାଣା କରି ଧମକ ଦେ ଦଉଛେ, ଇ ପୁତେ ଯେନ୍ତା ସୁଧରି ଯିବେ। ଦେଖ ଏ ବାବୁ, ପାଟୁ, ମଝାନ ଥରେ ପର୍ଲାଇ କରିବି ବୋଲି ଭାବିଥିଲି ଯେ, ତମର୍ ମାନକର୍ ଗୁଲଗୁଲା ଦେଖିକରି ବନ୍ଦ କରିଦେଲି। ବାକି ଇଛେନ୍ ଆଉ ନାଇଁ ଛାଡ଼େ। ପ୍ରଭୁ, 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 ଏ କୁଲା ଉପାୟ ବେଶୀ ନି କର, ପ୍ରଭୁ, ନି କର। ଥରେଟା ମାଫ କରିଦିଅ ପ୍ରଭୁ, ଥରେଟା ମାଫ କରିଦିଅ। ଉଠ ଏ କଟୁ। ଏ ମହାଦେବ ବାବା, ତମକେ କୈଳାସପୁରେ ଜାଗା ନି ମିଲଲା ଯେ ଇନେ ଆସିକରି ଗଞ୍ଜେଇ ପିଉଛ? ହଁ ରେ, ସିନା ଫିକିଦେଲି। ଆର୍ ଗଞ୍ଜେଇ ନାଇଁ ପିଏ। ଆଉ ତମେ ମାନେ ବି ଅଚଲନ ଜିନିଷ ଯାକ ନାଇଁ ପିଇବ ବୋ। ମା ବୁଆ ମାନକେ ସ୍ନେହ ଆଦର କର। ବୁଢ଼ା ବୁଢ଼ୀ ହେଲେ ବୋଲି ତାକୁ ଅଢଟା ନାଇଁ କର। ପଶୁ ପକ୍ଷୀ କୀଟ ପତଙ୍ଗ ସବକେ ବଞ୍ଚବାର୍ କେ ଦିଅ। ନିଜର ନିଜର ଭିତରେ ହିଂସା ହତାର ଛିଦର କପଟ ନାଇଁ କର। ରକ୍ଷା କର ମହାପ୍ରଭୁ, ରକ୍ଷା କର। ଆରେ ବନଦେବୀ ଯେ, ତୁମର କାଣା ହେଲା? ତୁମର ଉପରେ କାଁ ବିପଦ ପଡଲା କାଁ? ତମର ବସ୍ତ୍ର ଠାଏ ଠାଏ ପୁଡି ଯାଉଛେ, ମହାଜୋର ଡରି ଯାଇଛ ଲେଖେ ଲାଗୁଛେ। ତୁମର ଅସୁବିଧା କାଣା ହେଲା? ମୁଇଁ ଧାନ ଧରିକରି ଆଇବାର ଆଗରୁ ମତେ ସବୁଆଡୁ ବିପଦ। ପିଲା ମୋର୍ ଡରି ଡରି ମରି ଯାଉଛେ। ହଇ ଯେ, କିଏ ତମକେ ଏତେ କଷ୍ଟ ଦଉଛେ? ତମର ଉପରେ କିଏ ଏତେ ଅତ୍ୟାଚାର କରୁଛେ? ଯାକେ ମୁଇଁ ଜନମନୁ ମରଣ ତକ୍ ସାହାଯ୍ୟ କଲି, ମୋର୍ ଘର୍ ଚଲଲେ ସେମାନେ ବି ନାଶ ନେଲେ। ମୋର୍ ମୁଖୁ ଚିରି ନଲିଆ ଝର୍ନା ପାଏନ୍‌ନୁ ସେମାନେ ଶୋଷ ମେଟାଲେ। ମୋର୍ ଗାଁ ଜାଗାକେ ଜାଗା କୁଡ଼ି, ସୁନା, ରୁପା, ପିଲା ସବୁ ପାଇଲେ, ଶେଷ ସେମାନେ ମୋର୍ ଦୁନିଆ ଦେଇଦେଲେ। ତାଙ୍କୁ ଖାଇବାର୍ କେ ମୁଇଁ କେବେ କମି ନାଇଁ କରି। ହେଲେ ବି ମୋର୍ ଦେହନେ ରାକ୍ଷସ ଲେଖେ ନଚା କୁଦା କରୁଥିବା। ନିରୀହ ପଶୁ ପକ୍ଷୀ ମାନକେ ବି ମାରି କରି ତାକର୍ ଶିକାର ଖାଇଲେ। ହେଲେ ବି ତାକର୍ ପେଟ୍ ନାଇଁ ଭରଲା। ନେଟୱାର୍କ ଟିକେ ଠେକା ପାଖେ। ଶାନ୍ତ ହୁଅ ଦେବୀ, ଶାନ୍ତ ହୁଅ। କୁହ, ସେ କିଏ ଆଏ? କିଏ ବାବା? ଇ କୁଲାଗାର ମନୁଷ୍ ସମାଜ। ଇମାନକେ ମୁଇଁ ଅଭିଶାପ ଦେଇ ନାଇଁ ପାରବା। ଯେତେ ହେଲେ ବି ଇମାନେ ମୋର୍ ପୁଅ ଝି ମାନେ ଆଏ। କେନୁ ଦେବି? କେତେ ଦେବି? ମୁଇଁ ଆଉ ଦେଇ ନି ପାରେ। ବାଉଁଶକେ କଲି ଗଜା ବନି ଖାଏଲେ, ବରଗଡ଼ ମେଘର ଗଛକେ ଟିକେ ମାଟି ବନି ଖାଏଲେ। ଜଙ୍ଗଲ ସବୁ ଜୀବଜନ୍ତୁ ମାନକେ ତ ସଫା କରିଦେଲେ। ସେଇ କୁଲିଆ କରି ନାଇଁ ବୁଲଲା। ସରକାରୀ ଲୋକମାନେ ତ ଅଛନ୍, ତମର ଦୁଃଖ ସୁଖ ନି ବୁଝବାର୍ କାଏଁ? ପକେଟ ଥି ଦୋପହର ବୁଲେଇ ଦେଲେ ସଭିଏଁ ଚୁପ୍। ତାକର୍ ଗୁଟେ ନିପାତ ବୁଡ଼ଉଛେ, ଆଉ ଗୁଟେ ନିପାତ ଲିଭଉଛେ। ଇମାନଙ୍କର ଇ ନାଟକ ଭିତରେ ଏ ଘିଚୁ ଥା ତ। ମୁଇଁ ଜଲି କରି ବୁଢ଼ୀକେ ଦେଖବୁ। ହଉ, ହେଲା, ହେଲା, ମୁଇଁ ସବୁ ଜାନଲିନ। ହେ ବୋ କାଟୁ। ଶୁନୁଛୁ ତ, ବନଦେବୀ କାଣା କାଣା କହେଲେ ଯେ? କାଣା କରବି କହ? ପୃଥିବୀକେ ଧରେ ଦି ଧ୍ୱଂସ କରବି କି କେନ୍ତା? ନି ମହାପ୍ରଭୁ, ଭୁଲ ହେଇଗଲା, ଏତେ ବଡ଼ ଭୁଲ ହେଇଗଲା। ଆଉ ଇନୁ ଆମେ, ଇନୁ ଆଉ ନିହାତି ଲୋକ ମହାପ୍ରଭୁ, ସବୁବେଲେ ଭଲ୍ କାମ କରୁ ମହାପ୍ରଭୁ, ସବୁ ଖରାପ କାମ ଛାଡ଼ିଦେବୁ ମହାପ୍ରଭୁ, ସବୁ ଖରାପ କାମ ଛାଡ଼ିଦେବୁ। ମାଫ କରିଦୁ ମହାପ୍ରଭୁ, ମାଫ କରିଦୁ। ହଉ, ହଉ, ହେଲା, ହେଲା, ଉଠ ଘଣ୍ଟୁ। ହେ ମହାଦେବ ବାବା, ତମକେ, ହେ ମହାଦେବ ବାବା, ଆସ ଯିମା ସିଆଡ଼େ ଫେର୍ ସକରି ହାଲଚାଲ ବୁଝବାର ଅଛେ।